ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟା ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଗୁରୁବାର, ଦିନଟା ହଉଛେ ଗୁରୁବାର, ଆଉ ଟାଇମ୍ ହେଇଗଲାନ 9। ତ ଇହାଦେ ମୁଇଁ ଭିଡ଼ିଓ ଆରମ୍ଭ କରୁଛେଁ। ଆଉ ସକାଲୁ ଆଜି କରି ନି ପାରିଲିନ ଭିଡ଼ିଓ। ତ ଆଜି ଟିଫିନରେ ନି ବନେଇଥିଲି ଚକେଲ ସକାଲୁ, ତ ସମସ୍ତେ ଖାଇଲେନ, ଆଉ ରାତିର୍ ରୁଟି ବି ଥିଲା ଅଧା, ମିଶେଇ କରି ଖାଇଦେଲେ। ତ ଅଲଗା ଟିଫିନ୍ ଆଜି କିଛି ନି ବନେଇ ପାରିନ, ଆଉ ଅଲଗା ଦିନ ତ ଇଟା କରସୁଁ। ତ 9 ବି ବାଜିଗଲାନ, ଗୁରୁବାର ଦିନ ବି ହେଇଗଲାନ। ଆଉ ଦେଖୁନ୍ ଦେଖୁନ୍ ଦିନ ପଲେଇ ଯାଉଛେ ଟାଇମ୍ ପୁରା। ତ ରାଖୀ ପୁନି ଗଲା ପରେ ଇଟା ଫେର୍ ଆଏବା ତାମାନେ ଆମର୍ ଜନ୍ମାଷ୍ଟମୀ, ଜନ୍ମାଷ୍ଟମୀ ପରେ ତାପରେ ନୂଆଖାଇ। ଇଟା ତ ତିହାର୍ ତେତ୍କେ ଚାଲତେ ଯିବାନ। ତ ଚାଲୁନ୍, ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଛନ୍ ସବସ୍କ୍ରାଇବ୍ କରବେ। ତ ଇଟା ଛୁଆମାନେ ଉଠା ଉଠି କରି ସାରଲେନ କେତେବେଲୁ, ଖାଇ ପିଇ ବୋଲେ ଟିଫିନ୍ ପତର୍ ଖାଇ ସାରଲେନ। ଲୋପାକେ ଆମର୍ ବହୁତେ ଜର୍ ହେଇଗଲା, ସେ ଯିବାର ଥିଲା। ତ ଥଣ୍ଡା ପୁରା ଭାଇରାଲ୍ ଯେନ୍ ବୋଲସନ୍ ନି, ପୁରା ଥଣ୍ଡା ଜର୍ ବହୁତେ ହେଇଗଲାନ। ଆଉ ଜର୍ ଛାଡ଼ଲେ ଯେ ଯିବା ଆର୍ କାଁ କରବେ, ପୁରା ତାହାକେ ସେ ତ ଯିମି ବୋଲି ବାହାରି ଥିଲାନ, ପୁରା ସେଦିନ ଏକା ଜର୍ ଆନଲା ତାହାକେ। ଆର୍ ବର୍ଷା ବି ହେଲା, ସକାଲୁ ଯାଇ ନି ପାରଲା ବୋଲେ ନି, ସେ ଯେନ୍ ଦିନ ଭାରତ ବନ୍ଦ ଥିଲା, ଯେନ୍ ସବୁଆଡ଼େ ବନ୍ଦ ଥିଲା, ସେଦିନ ନେଇଦେମି ବୋଲିଥିଲେ ଲୋପା ବାପା ବୋଲେ ସନ୍ଧ୍ୟାରେ ଫେର୍ ବନ୍ଦ ଥିଲା ବୋଲିକରି ନି ନେଇଦେନ, ସକାଲୁ ଉଠିକରି ନେଇଦେମି ବୋଲେ ତାହାକେ ଜର୍ ପୁରା ବହୁତେ ଥଣ୍ଡା ହେଇଗଲା ବହୁତେ, ଆଉ ଜର୍ ହେଇଯାଇଛେ ବୋଲେ ସେ ଜର୍ ଛାଡ଼ଲେ ଯେ ଯିବା। ଆଉ ଯେ କିଛି ଖାଇବାକେ ବି ଇଚ୍ଛା ନି କରେ, ଜର୍ ହେଲେ ତ ଖାଇବାକେ ଇଚ୍ଛା ନି ଲାଗେ। ତ ଚାଲୁନ୍, ଆଜି ଭିଡ଼ିଓରେ ରହୁନ୍। ଆଜି ଆପଣମାନେ କମେଣ୍ଟ କରିଥିଲେ ଆମର୍ ପରିବାରରେ କିଏ କିଏ ଅଛନ୍, କେତେ ଜଣ ଆମେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ ଜାନବେ। ଲାଷ୍ଟ ତକ୍ ପୁରା ମୂଲରୁ ଦେଖୁନ୍, ଶେଷ ତକ୍, ମୂଲରୁ ଶେଷ ତକ୍ ଦେଖୁନ୍, ତ ଜାନବେ। ତାପରେ ଯାଉଁ କାଣା କାଣା ରନ୍ଧା ବଢ଼ା କରମି, ଫେର୍ ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। ମୁନି କଲେଜ ଯିବାର୍ ଲାଗି ବାହାରଲାନ 9, 9:30, ତାର୍ ଲାଗି ଜିରା ରାଇସ୍ ଟିକେ ବନେଇ ଦେଇଛେଁ ପ୍ରେସରରେ, ସେ ଖାଇକରି ଯିବା। ଆଇଲେ ପୁରା 3 ବାଜି ଯାଉଛେ ଆସ୍ଲା ବେଲକେ ତାହାକେ ପୁରା, ବୋଇଲେ କିଛି ନି ନିଏ ବୋଲସି କି ଖାଏ ବି ନାଇଁ ଘିନି କରି ବୋଲସି ପସନ୍ଦ। ସବୁଦିନ ନି ବି ବସିଥାଏ। ଆରୁ ହେନ୍ତା ଗୁପଚୁପ୍ ହେଟା ଖାଇଲେ ଏସିଡ୍ ବି ହେଇଯାଏସି, ତ ବେଶୀ ତେଲ୍ ପାନି ପୁନା ଖାଇଲେ ବୋଲେ ସେ ମନ୍ ନି କରେ। ତ ତାହାକେ ବିସ୍କୁଟ୍ ଜାଣା ହଉ ଦେସି ନେବାର୍ ଲାଗି, ତଥାପି ବି ସେ ନି ଖାଏ। ବୋଇଲେ ଆଇଲା ବେଲକେ ପୁରା 3, 3:30 ହେଇଯାଉଛେ ଦିନେ ଦିନେ। କ୍ଲାସ୍ ଯଦି କରିବେ ବୋଲେ ତ ହେଇଯାଉଛେ। ଏଇଟା ତ କ୍ଲାସ୍ ମାନେ ଭଲ୍ କରି ଟିକେ ନି ହେବାର୍ ତାଲି। ଆଉ ତ ଟାଇମ୍ ବି ତାମାନେ ତାହାକେ ପୁରା ହେତେ ଲେଟ୍ ହେଇଯାଉଛେ ପୁରା। ତ ଚାଲୁନ୍, ଭିଡ଼ିଓରେ ରହୁନ୍। ଏଟା ମୁନି ଲାଗି ଜିରା ରାଇସ୍ କରିଦେଇଛେଁ, ଆଉ ହଲ୍ଦି ଟିକେ ଆଜି ଦେଇଦେଇଛେଁ ଭାତରେ, ଆଉ ଏଟା ସେଜୱାନ୍ ଚଟନି, ଆଉ ଯେ ଭାତ କରି ଖାଇବା। ଭାତ ଟିକେ ନି ଖାଇ କରି ଯିବା ବୋଲେ ନି ବହୁତ ଟାଇମ୍ ହେଇଯାଉଛେ, ମାନେ 3 ତକ୍, ତାମାନେ 3, 3:30 ବି ହେଇଯାଉଛେ ଦିନେ ଦିନେ। ତ ଭାତ ଟିକେ ଖାଇକରି ଗଲେ ଅଲଗା ହେସି, ପଛେ ଜାଣା ଖାଉଥିଲେ ବି ଆଇଲେ ବି ଚଲବା। ତ ହେଥିର ଲାଗି ଏଟା ତାର୍ ଲାଗି ଜିରା ରାଇସ୍ ଟିକେ କରିଛେଁ। ଭାତ ହେଲା ବେଲକେ ତ ଆମେ ଟିକେ ଲେଟ୍କେ ରାନ୍ଧୁଛୁଁ, ଆଘ ବେଲେ ସେମାନେ ସ୍କୁଲ ଯାଉଥିଲା ବେଲକେ ଜଲ୍ଦି ରାନ୍ଧୁଥିଲୁ। ବୋଇଲେ ଏଇଟା ତାର୍ ଲାଗି ଏଇଟା ଭାତ କରିଦେଇଛେଁ, ଆଘ ଦେଇଦେସି ଖାଇବାକେ, ତାପରେ ଫେର୍ ରନ୍ଧା ବଢ଼ା କରମୁ। ତ ଖାଇକରି ମୁନି ଗଲାନ, ଇହାଦେ ବାଜିଗଲାନ 10, ତ ସେ 9:30ରେ ଯାଏସି, ତାର୍ ବାପା ବି 9:30ରେ। ତ ଇଟା ନି ଇହାଦେ ଇଟା ବରି ଝୋଲ୍ କରିଦେଇଛେଁ, ଯେନ୍ଟାକି ଉଇଲ୍ ବରି ସୁର୍ଷୋ ଦେଇକରି। ଇଟା ଲାଲ୍ ଫଲ୍ ଦାଏଲ୍ ହେଇଗଲାନ, ଯେନ୍ଟାକି ଆମର୍ କାନ୍ଦୁଲ୍ ଦାଏଲ୍। ଆଉ ଯେ ଇଟା ଶାଗ୍ ବସେଇଛେଁ, ମାଖନ୍ ଆଉ କର୍ଡି ଟିକେ ଦେଇକରି, ନୁନ୍ ଟିକେ ଦେଇକରି ଇଟା ଆଘ ବସେଇ, ପାଏନ୍ ନି ଦେଇନ, ସେଥିର୍ ପାଏନ୍ ଏକା ବାହାରି କରି ସିଝବା। ତ ଢାପି କରି ଇଟା ବସେଇ ଦେଇଛେଁ। ଆର୍ କାଣା କାଣା କରମି ଇହାଦେ? ତ ଇଟା ନିକେ ସବୁ ପଡ଼ିଛେ ତାଲି ନି ସକଲିବା। ଇଟା ଆଲୁ ସିଝା ହେଇଛେ, ଭାଜ୍ମି, ଆଉ ଇଟା ଛୁଆମାନଙ୍କର ଲାଗି ଚିପ୍ସ କରିଦେମି। ଏଥିରେ ଲମ୍ବା ଲମ୍ବା କରି ଆଲୁ ଗୁଟେ କାଟିଦେମି, ନିହେଲେ ପୁଟଲ୍ ଦେଇଦେମି ଆଉ ଚିପ୍ସ ଟିକେ କରିଦେମି। ତ ଆଜି ରନ୍ଧା ବଢ଼ା କେତେ କେତେ ଦୂର୍ ଯାଉଛେ ଦେଖୁନ୍, ଏତେ ଦୂର୍ ତ ହେଇଛେ। ତ ହେଟା ବସିଛେ ଶାଗ୍, ଆର୍ ସିଆଡ଼େ ବରି ଆଉ ହଉଛେ ଦାଏଲ୍ ହେଇଗଲାନ। ତ ଏଟା ଛୁଆମାନଙ୍କର ଲାଗି ଚିପ୍ସ କରିଦଉଛେଁ, କୁବି ଆଉ ଯେ ଆଲୁ ଆଉ ଯେ ଝୁନଗା। ଆଉ ଝୁନଗା କରି ଏନ୍ତା କରି ନିକେ ଭାଜଲେ ନିକେ ବହୁତ ଟେଷ୍ଟି ଲାଗ୍ସି। ମୁଇଁ ତ ବହୁତ ଖାଏସି, ମତେ ବହୁତ ବଢ଼ିଆ ଲାଗ୍ସି। ତାୱାରେ ବି ନିକେ ଯଦି ଏନ୍ତା କରି ଭାଜିଦେବେ, ନୁନ୍ ହଲ୍ଦି ଟିକେ ଦେଇକରି ବି, ଖାଲି ନୁନ୍ ଟିକେ ଦେଇକରି ବି ଢାପି କରି ଭାଜିଦେବେ ତେଲରେ, ହେଟା ନିକେ ବହୁତ ବଢ଼ିଆ ଲାଗ୍ସି। ତ ଏଇଟା ରନ୍ଧା ତ ଅଧା ସରିଗଲାନ, ଚିପ୍ସ କରିଦେଇ ସାରିଲା ପରେ ଆର୍ ଟିକେ ସରବା। ଭାତ ପାଏନ୍ ବସିଛେ ଇଆଡ଼େ, ଚାଉଲ୍ ନାଇଁ ଲଗାବାର୍ ତାଲି। ରନ୍ଧା ଘର ତାପରେ ସଫା ସୁତର କରମି ରନ୍ଧା ସରଲେ। ରନ୍ଧା ସରିଲାନ। ଇଟା ମାଖନ୍ ଶାଗ୍, ଗୁରସ୍ ଦେଇକରି ରାନ୍ଧିଛେଁ, କଡି, ମାଖନ୍ ଆର୍ ଗୁରସ୍ ଆର୍ ଅମ୍ବୁଲ୍ ଟିକେ। ଆଉ ଇଟା ହଉଛେ କୁବି, ଆଲୁ ଆରୁ ଝୁନଗା କରି ଚିପ୍ସ କରିଦେଇଛେଁ। ଆଉ ଇଟା ଆଲୁ ଭଜା ଫେର୍ ଅଲଗା କରିଦେଇଛେଁ, ସିଝେଇ କରି ନାନୀ ସିଝେଇ ଦେଇଥିଲେ ନ। ଇଟା ବରି, ଉଇଲ୍ ଆଉ ପାତଲଘଣ୍ଟା ଝୋଲ୍, ଆଉ ଇଟା ହଉଛେ ଦାଏଲ୍। ଆଉ ଭାତ୍ ହେଲାନ, ଇଟା କରିଦେଇଛେଁ। ଦେଖୁନ୍, ଏଟା ଫ୍ରାଏ ରାଇସ୍ କରିଦେଇଛେଁ, ପୁରା ବଢ଼ିଆ ହେଇଛେ, ହେଇଗଲାନ। ଇହାଦେ ଏକା ଇଟା ବନେଇଛେଁ। ତ ମୋର୍ ରନ୍ଧା ବଢ଼ା ଇହାଦେ ସଇଲାନ ସବୁ। ଦେଖୁନ୍, ଭାତ୍ ପୁରା ବଢ଼ିଆ ହେଇଛେ। ଆଗ ଭାତ୍‌କେ ଫୁଟେଇ ଦେଲି, ଲେମ୍ବୁ ଟିକେ, ନୁନ୍ ଟିକେ ଦେଇକରି ସିଝେଇ ଦେଲି। ବଏଲେ ଯେନ୍ତା ଭାତ୍ ଗାଲସୁଁ ହେନ୍ତା ଟିକେ ଟିକେ ଟାଣ୍ ଟାଣ୍ ଥିଲା, ଆର୍ ତାହାକେ ଛାନିଦେଲି, ଆରୁ ପୁରା ସବୁ ପରିବାକେ ଫ୍ରାଏ କରିଦେଲି, ଆର୍ ତାର୍ ଉପରେ ଦେଇଦେଲି। ବଏଲେ ଇଟା ଗରମରେ ବି ଅଧା ସିଝିଯିବା। ତ ସେ ବି ସୋୟା ସସ୍ ଟିକେ ଦେଇଛେଁ ବୋଲିକରି ହେନ୍ତା ଦିଶୁଛେ, ନାଇଁ ହେଲେ ଧଲା ଦିଶସି। କେତେ ଦେମି? ଏଟା ଢାପି ଦେଇଥିଲେ ଫେର୍ ଗରମରେ ଏଇଟା ନିକେ ପୁରା ସଫ୍ଟ ହେଇକରି ଥିବା। ମେଘ୍ ଫେର୍ ବର୍ଷା ଉଠାଲାନ, ଏଇଟା ଟିକେ ଟିକେ ପୁରା ଅନ୍ଧରିଆ ହେଇଗଲାନ। ଆଉ ଦୁଇପହର ହେଉନ୍ ସାର୍ ତ ଇଟା ବର୍ଷା ହେବାର୍ ତାମାନେ ହେଇଗଲାନ। ଏବେ ତ ଟିକେ କାଣା ହେଲେ ବର୍ଷା ହେଇଯାଏ, ବାଦଲ ପୁରା ପାକ୍ କଲାନ। ତ ଇଟା ଚାଲୁନ୍, ଇହାଦେ ମୁଇଁ ଆପଣମାନଙ୍କୁ ଗୁଟେ କଥାଟେ ବତଉଛେଁ, ଯେନ୍ଟା କି କମେଣ୍ଟ କରିକିରି ପଚରେଇଥିଲେ ମତେ, ତ ତୁମର୍ ଘରେ କେତେ ଜଣ ରହେସ, କିଏ କିଏ ରହେସ ବୋଲିକରି। ତ ଆମର୍ ଘରେ ଆମେ ରହେସୁଁ ଆଠ୍ ଜଣ, ଇହାଦେ ଆଠ୍ ଜଣ ଅଛୁଁ। ଆଉ ଯେ ନି ହେଲେ ଆମେ ନିକେ ଚାର୍ ଭାଇ, ଆଉ ଯେ ଦୁଇଟା ବହନୀ, ଯେନ୍ଟା କି ବଡ଼୍ ବହନୀ ଖରାପ୍ ହେଇଗଲେନ। ଆଉ ଆମେ ଘରେ ଇହାଦେ ଛଅ ଜଣ ଅଛୁଁ। ଆଉ ଲୋପା ରହୁଛେ ବାହାରେ, ଆଉ ମହେଶ୍ ଯାଏସନ୍ ବାହାରେ, ସେମାନେ ଆସ୍ଲେ ତ ଆମେ ତିନ୍ ଜଣ, ଆରୁ ଦାଦା, ଦୁଇ ଦାଦା, ଆଉ ଯେ ନାନୀ କରି ଆମେ ଛଅ ଜଣ ଅଛୁଁ ଇହାଦେ ଘରେ। ତ ଭାଇମାନେ ଚାରିଟା ଆଉ ବହନୀ ଦୁଇଟା, ଆଉ ମଝିଆଁ ଦା, ବଡ଼୍ ଦାଦା, ଆଉ ନାନୀ, ମୁଇଁ, ଆଉ ଲୋପା ବାପା ଆରୁ ମୁନି କରି ଇଟା ରହୁଛୁଁ। ଆମେ ଘରେ ହେତେ ଜଣ ଏକା ଅଛୁଁ। ଆଉ ଆମର୍ ଘରେ ତ ଲୋକ୍ ବାକ୍ ସମସ୍ତେ ଆସୁଥିସନ୍।